ଆଇପିଏଲ୍ ଦେଖବାର୍ ନିଶା ଏନ୍ତା ଲାଗଲା ମତେ, ମୁଇଁ ସିଧା ସ୍କୁଟି ବାହାର କଲି ଆଉ ଚାଲଲି ସମ୍ବଲପୁରନୁ ରାୟପୁରକେ। ହଁ ଗାଇଜ୍, ଜୟ ମା ସମଲେଇ, ଠିକ୍ ଶୁନଲେ ଆପଣମାନେ, ମୁଇଁ ଆଜି ଯାଉଛେଁ ସମ୍ବଲପୁରନୁ ରାୟପୁର ଆଇପିଏଲ୍ ଦେଖି। ଆଜି ହଉଛେ 9 ତାରିଖ, କାଲି ହେବା ମ୍ୟାଚ୍, ଯେନ୍ଟା କି ଏମ୍ଆଇ ଆଉ ଆରସିବିର ଅଛେ। ମୁଇଁ ସିଧା ବାହାରି ଯାଇଛେଁ ଇଟା ସ୍କୁଟିକେ ନେଇକରି, ଯେନ୍ଟା କି ମୋର୍ ଦେଖି ପାରୁଥିବ ପେଟ୍ରୋଲ ଫୁଲ୍ ଅଛେ ଆଉ ଆମର୍ ସ୍ପିଡ୍ ମିଟର ନାଇଁ ଚଲବାର୍। ତ ଚାଲ ଇ ବାଟୁ ବାଟୁ ଯିମା ଆମେ, ଇଟା ଆମର୍ ଏନ୍ଏଚ୍ ଏ। ଆଉ ମୁଇଁ ସିଧା ବାହାରି ଯାଇଛେଁ। ତ ଗାଇଜ୍, ଟିକେଟ୍ ଅନଲାଇନ୍ ଆଘନୁ କରେଇଥିଲି। ଆଉ ମତେ ଟିକେଟ୍ କେନ୍ତା ପଡ଼ଲା, କାଣା ହେଇଗଲା, ସବକେ ଆଗକେ ଦେଖାମି। ବାକି ଯେନ୍ ଭିଉ ଥିଲା, ସ୍କୁଟିରେ ଯାଉଥିଲି, ଏକଲା ଯାଉଥିଲି, ବାକି ବହୁତ ମଜା ଲାଗୁଥିଲା ଗାଇଜ୍। ଦେଖୁନ୍ ଦେଖୁନ୍ ମୁଇଁ ପହଞ୍ଚି ଗଲି ବରଗଡ଼କେ। ବରଗଡ଼କେ ଯେନ୍ତା ଏଣ୍ଟ୍ରି କଲି, ମତେ ଲାଗିଥିଲା ନସଲ ବହୁତ ଖରା କରୁଥିଲା। ବାଇ ଦ we, ମୁଇଁ ଟିକେ ପାଏନ୍ ପିଇ ଦେସି। ଆଉ ଆଗକେ ଆସ୍‌ମା ଆମର୍ ସୋହେଲା, ସୋହେଲା ସରାଇପାଲି, ଛତିଶଗଡ଼ ଏଣ୍ଟ୍ରି ଯେନ୍ତା କରମି, ବସନା ଆସିକିନା ଆମେ ପହଞ୍ଚି ଯିମା ଆମର୍ ରାୟପୁରକେ, ଯେନ୍ଟା କି ମ୍ୟାଚ୍ ହେବା। ଆଜି ମୁଇଁ ଟ୍ରାଏ କରମି, ଆଜି ହିଁ ପହଞ୍ଚି ଯିମି ଧୀରେ ଧୀରେ କରି। नेक्स्ट वीडियो में मिलते हैं, जय।